ହାଏ ଫ୍ରେଣ୍ଡ, କେନ୍ତା ଅଛନ୍ ସମସ୍ତେ? ଆଉ ଇଟା ଦେଖୁନ୍, ସକାଲୁ ରନ୍ଧା ଘରକେ ପହେଲା ମୁଇଁ ସଫା କରିଦଉଛେଁ। ଆଉ ଇଟା ବହୁତ୍ ଦିନୁ ସଫା ନି ହେଇଥେଇ, ନି କରିଥେଇ, ମୁଇଁ କରି କରି ଯାଇଥିଲି। ତ ଆଉ ଇମାନେ ସଫାସୁଫି ନି କରି ଖାଲି ପୁଛି ପୁଛା ଦେଇଥିଲେ। ତ ଚିପ୍ ଚିପଉଥିଲା ସବୁଆଡ଼୍, ବେଲେ ମୁଇଁ ଇଟା ସବୁ କାନ୍ଥି ଆଡ଼କେ ବି ସର୍ଫ ଦେଇକରି ରେତି ରେତି ଇଟା ସଫା କରୁଛେଁ। ପୁରା ତେଲ୍ ତୁଲା ଛିଚରି ଥିସି ତ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆପଣମାନେ ବି ଭଲ୍ ଥିବେ ବୋଲି ଆଶା କରୁଛେଁ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆପଣମାନକୁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ତ ଏଜ୍ ହେଲାନ ମଙ୍ଗଳବାର, ଆଉ ମୁଇଁ ସବୁ କାମ୍ ସାରଲିନ, ଗାଧି ଗୁଧା କରି ପୂଜା ପାଠ ବି, ନାସ୍ତା ବି କରି ସାରଲିନ। ଆଉ ରନ୍ଧାବଢ଼ା ବି ଅଧାତିଆ ଭାତ୍ ହେଲାନ, ଆଉ କିଛି ବି ନି ରାନ୍ଧବାର୍ ତେ। ତ କପଡ଼ାକେ ପହେଲା ଶୁଖେଇ ଆସି, କପଡ଼ା ନି ଶୁଖାବାର୍ ତେଲ୍, ବର୍ଷା ହଉଛେ ବହୁତେ। ତ ଆପଣମାନକର୍ ଆଡ଼େ ବର୍ଷା ହଉଛେ କି ନାଇଁ ଯେ କମେଣ୍ଟ କରି ମତେ ବତାବେ। ତ ଆମର୍ ଆଡ଼େ ତ ବର୍ଷା ହଉଛେ, କାଲିନୁ ବର୍ଷା ହଉଛେ। କାଲି ବାକି କମ୍ ବର୍ଷା ହଉଥିଲା, ଭୁର୍ ଭାର୍ କରୁଥିଲା, ଆଉ ଆଜିକା ପୁରା ବହୁତଟେ ବର୍ଷା ହଉଛେ, ସକାଲୁ ନ ବର୍ଷା ହଉଛେ, ଆଉ ଇହାଦେ ବି ହଉଛେ ତେଲ୍ ବହୁତଟେ ବର୍ଷା ହଉଛେ। ତ ପାଗଟା ବି ପୁରା ବାଦଲ, ପୁରା ଅନ୍ଧାର କରି ଆନଛେ। ତ କେତେ ଦିନ ବର୍ଷା ହେବା ଯେ କିଏ ଜାନେ। ଆଉ ବାବୁର ଜର୍ ବି ଛାଡ଼ଲାନ। ତ ପହେଲା ମୁଇଁ କପଡ଼ାକେ ଶୁଖେଇ ଆସି, ତାରପରେ ଆପଣମାନକର୍ ସାଙ୍ଗେ ଫେର୍ ଭେଟ୍ ପଡୁଛେଁ। ଆଉ ଇଟା ଦେଖୁନ୍, ମୁଇଁ ଉପରକେ କପଡ଼ା ଶୁଖେଇ ଆସିଛେଁ, ଆଉ ବର୍ଷା ବି କେତେ ଝିପିର୍ ଝିପିର୍ ଚାଲିଛେ ନ, ବନ୍ଦ ହେବାର୍ ନାଁ ହିଁ ନି ଧରବାର୍। ଆଉ ଏଟା ବାରଣ୍ଡା ନ ଶୁଖଉଛେଁ ସବୁ କପଡ଼ାକେ। ଆଗର୍ ଦିନ ଯେନ୍ଟା ଶୁଖେଇଥିଲି, ତ ସେଟା ଶୁଖି ଯାଇଛେ, ତ ସେଟାକେ ପହେଲା ଉଲି ଦେଇଛେଁ। ଆଉ ଏଟା ଆର୍ ଆଜି କାଞ୍ଚଲାଟା ମାନେ ସବୁକେ ଶୁଖେଇ ଦଉଛେଁ। ଆଉ ଏଟା ସବୁକେ ବାରଣ୍ଡା ନ ଶୁଖେଇଦେମି। ବାରଣ୍ଡା ନ ଟିକେ ହେତେ ଭଲସେ ନି ଶୁଖେ, ଉଦାଟା ପୁରା। ଟିକେ ଯଦି ଖରା ବାଜି ଦେଇଛେ ବେଲେ ବାହାରେ ଶୁଖେଇଥିଲେ, ଆଉ ତାର୍ ପରେ ଭିତରେ ଶୁଖାଲେ ଠିକ୍ ଶୁଖସି। ବାକି ସବୁବେଲେ ତ ବର୍ଷା ହଉଛେ, କେନ୍ତା କରି ବାହାରେ ଶୁଖେଇ ହେବା। ଆଉ ମୁଇଁ ଶୁଖେଇ ସାରଲି, ଆଉ ଯିମା ତଲକେ, ଆଉ ଫେର୍ ରନ୍ଧାବଢ଼ା କର୍ମା। ତ ଚାଲୁନ୍। ଆଉ ଏଟା ଦେଖୁନ୍, ପହେଲା ଘେ ମୁଇଁ ଭାତ୍ ରାନ୍ଧି ଦଉଛେଁ, ଆଉ ତାର୍ପରେ ଫେର୍ ରାନ୍ଧମି। ତ ଦୁଇଥର ଭାତ୍ ରାନ୍ଧମି। ଆଉ କେଁ ହେଲା ଯେ ଦୁଇଥର ଭାତ୍ ରାନ୍ଧସି ଯେ, ଆଉ ଗୁଟେ ଭିଡ଼ିଓରେ ଆପଣମାନଙ୍କୁ କହେମି। ତ ଏଟା ପହେଲା ଘେ ରାନ୍ଧି ଦଉଛେଁ, ତାର୍ପରେ ଭାତ୍, ଦେଲ୍ ଆର୍ କାଣା କାଣା ବି ରାନ୍ଧମି। ଭାତ୍‌କେ ଛାନି ଦଉଛେଁ ଏଥିରେ, ଆଉ ହେଥିରେ ହିଁ ଫେର୍ ଘେ ଭାତ୍ ବସେଇଦେମି। ଆଉ ଇଟା ଦେଖୁନ୍, ମୁଇଁ ରାନ୍ଧି ରୁନ୍ଧା ସାରଲି, କିଛି ବି ନି ଦେଖେଇନ ରେସିପି। ଆଉ ଇଟା ରାନ୍ଧିଥିଲି ମୁଇଁ ଦେଲ୍ ଆଉ ଝୁରି ହେଣ୍ଡୁଆ। ଇଟା ଶୁଖା ଝୁରିର ହେଣ୍ଡୁଆ କରିଥିଲି, ଝେଇଁ ଝୁରିକେ। ଆଉ ଇଟା ଦେଖୁନ୍, ଭାତ୍ ସମସ୍ତେ ଖାଇସାରିଥିଲେ ନ, ଆଉ ପଛେ ଇଟା ମୁଇଁ ଭିଡ଼ିଓ ଟିକେ। ଦେଖୁନ୍, ଇଟା ମୁଇଁ ସବୁ ଜିନିଷ୍‌କେ ଭଲସେ ରଖୁଛେଁ। ଆଉ ଯେନ୍ତେ ଥିଲା ତ ଦେଖେଇଥିଲେ ସାମାନ ମାନେ, ଆଉ ଯେନ୍ତେ ପକେଇ ଦେଇଥିଲେ, ଆଉ ସବୁ ସାମାନ ତ କେନ ରଖିଛେଁ ମୁଇଁ କାଣା ଜାନି ନି ପାରନ୍। ତ ମୁଇଁ ରଖିଥିମି ହେନ୍ତା ସେଟିଂ କରି, ତ ଜାନି ନି ପାରନ୍ କେନ ଅଛେ କାଣା ବୋଲି, ତ ମତେ ଫେର୍ ପଚରାସନ୍। ଆଉ ମୋର୍ ଜିନିଷ୍ ମୁଇଁ ଯେନ୍ତା ରଖିଥିମି, ଯେନ ରଖିଥିମି, ମୁଇଁ ଯେନ ଥିଲେ ବି ସେନ ଅଛେ, ସେନ ଅଛେ ବୋଲି, ପୁରା ସେ ଜିନିଷ୍ ସେନ ଅଛେ ବୋଲି କହିପାରସି। ସେନ୍ତା ହିସାବେ ରଖିଥିସି ମୁଇଁ ସେଟିଂ କରି, ତ ବାକିମାନେ ଆଉ ଜାନବେ କେଁ ସେନ୍ତା। ତ ସେଥିର୍ଲାଗି ତ କହେସନ୍, ଯାର୍ ଘୁଡ଼ା ସେ ନଚାସି ବୋଲି, ନଚେଇ ଆନସି ବୋଲି। ସତ୍ କଥା ଏ, ନିଜେ ରଖିଥିବ ଜିନିଷ୍ ଆଉ ଅଲଗା ଲୋକ୍ ପାଇବାରଟା ଟିକେ ମୁସ୍କିଲ୍ ହେଇଯାଏସି। ତ ଯାର୍ ଘୁଡ଼ା ସେ ନଚାସି ବୋଲି କହେସନ୍ଟା ସତ୍ କଥା ଏ। ଆଉ ଇଟା ମୁଇଁ ଭଲସେ ଫେର୍ ଥୁଇ ଦଉଛେଁ ସେଟିଂ କରି, ଯେନ୍ତା କି ଯେତେବେଲେ ଯେନ୍ ଜିନିଷ୍ ଦରକାର୍ ପଡ଼ବା, ଜାନିପାରମି କେନ କେନ୍ ଜିନିଷ୍ ଅଛେ ବୋଲି। ତ ସେଥିର୍ଲାଗି ଭଲସେ ରଖିଦଉଛେଁ, ସେଟିଂ କରିଥିଲେ ଜାନି ହେବା। ତ କିଏ କେନ୍ ଜିନିଷ୍ ମାଗଲେ ଜଲ୍ଦି ମୁଇଁ ଦେଇପାରମି। ଆଉ ବାକିମାନେ ଟିକେ ଏତେ ଦେଇ ନି ପାରନ୍, ମତେ ଫେର୍ ପଚରାବେ କେନ ସେ ଜିନିଷ୍ ଅଛେ, କେନ ସେଟା ଅଛେ, ସେଟା ଅଛେ ବୋଲି। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ଭଲସେ ରଖିଦଉଛେଁ ଇଟା ସେଟିଂ କରି। ଆଉ ଇହାଦେ ହେନ୍ତେ ହିଁ ନ ପଡ଼ିଥିଲା, ଭଲସେ ରଖି ନାଇଁ, ଦେଖେଇଥିଲେ ଆଉ ଯେନ୍ତା କି ସେନ୍ତା ପଡ଼ିଛେ। ତ ନି ଥୁଇ, ଯେନ୍ ଜିନିଷ୍ ତେହିଁ ରଖି ନି ଜାନି, ତ ସେଟା ମତେ ଫିର୍ ସେଟିଂ କରବାର୍କେ ରଖବାର୍କେ ପଡ଼୍ସି। କେନ୍ ଜାଗାରେ କେନ୍ ଜିନିଷ୍ ରଖ୍ସି, ସବୁ ସେଟିଂ କରି ରଖ୍ସି ମୁଇଁ। ଆଉ କିଏ ଘିନି ଆସ୍ଲେ ବି ମତେ ଅସୁବିଧା ନି ହୁଏ, ଟପ୍ କଲା ମୁଇଁ ଦେଇପାରସି। ଆଉ ବାକିମାନେ ଜାନବେ କେଁ ହେନ୍ତା ମୁଇଁ ରଖିଥିମି ଜିନିଷ୍, ଆଉ ବାକିମାନେ ହେନ୍ତା ପୁରା ଦେଇ ନି ପାରନ୍। ମୋର୍ ଗୁଡ଼ା ମୁଇଁ ହିଁ ନଚେଇ ପାରମି, ହେନ୍ତା ଏ। ଆଉ ଏଟା ମୁଇଁ ସେଟିଂ କରି ଥୋଇଦେସି ସବୁ ସାମାନକେ। ପୁରା ଯେନ୍ତେ ନ ପଡ଼ିଯାଇଛେ, କେଚା ହେଇଯାଇଛେ। ବହୁତ ଦିନ ଏଟା ପଡ଼ିଛେ, 15 ଦିନ ହେଇଗଲାନ। ତ 15 ଦିନର ଜିନିଷ୍ କେନ୍ତା ପଡ଼ିଥିଲା। ଆଉ ଇଟା ଦେଖୁନ୍, ଇ ସାମାନ ମାନେ ଥୁଇ ସାଇଲିନ। ଆଉ ଇହାଦେ ଇଟା କପଡ଼ା କପଡ଼ି ଥୁଇଦେସି। ଆଉ କପଡ଼ା କୁଟା ତ ବହୁତ ଧୁଇଦେସି। ବାକି ଚଉତାମି ସବୁକେ ଭଲସେ ରଖମି। ତ କେନ୍ ଜାଗାରେ ଶାଢ଼ୀ, କେନ୍ ଜାଗାରେ ନାଇଟି, କେନ୍ ଜାଗାରେ ସାୟା, ବ୍ଲାଉଜ୍ ସବୁ ଅଲଗା ଅଲଗା ରଖସି। ତ ସବୁ ମିଶେଇ ମୁଶା କରି ରଖିଦେଇଛନ୍। ତ ମୁଇଁ ଭଲସେ ରଖିଦେସି ସବୁକେ, ଅଲଗା ଅଲଗା ସବୁ ସେଟିଂ କରି ରଖିଦେସି। କେନ୍ ଜାଗାରେ ପ୍ୟାଣ୍ଟ ମାନେ, କେନ୍ ଜାଗାରେ ସାର୍ଟ ମାନେ, ହେନ୍ତା ବି ସବୁ ଇଆଡ଼୍ ସିଆଡ଼୍ ହେଇଯାଇଛେ, ତ ଭଲସେ ରଖିଦେମି। ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଜିନିଷ୍ ସବୁ ମୁଇଁ ସେଟିଂ କରି ରଖିଦେଲି। ଆଉ ଯେତେବେଲେ ବି ଦରକାର ପଡ଼ବା, ସେଁ କରି ମୁଇଁ କରିପାରମି। ତ ମୋର୍ ଜିନିଷ୍ ମୁଇଁ ସେଟିଂ କରି ରଖିଛେଁ, ତ ମୋର୍ ଜିନିଷ୍କେ ମୁଇଁ ସେଁ କରି ଦେଇପାରମି, ତ ଇହା କିଏ ଦେଇପାରବା କେଁ? ତ ଫ୍ରେଣ୍ଡସ୍, ଆଉ ଏଟା ଦେଖୁନ୍, ଚାଉଲ୍କେ ବାଛି ଦଉଛେଁ, ଗୁଡ଼ି ଗୁଡ଼ା ସବୁ ଅଲଗେଇ ଦଉଛେଁ ଇଟା। ଆଉ ଚାଉଲ୍ ଇ ଗଞ୍ଜରେ ଗଞ୍ଜି ମୁଇଁ କରିଦେସି, ତ ପଲେଇ ଯାଏସି 10-15 ଦିନ୍, ଯେନ୍ ଥର ଯେନ୍ତା। ତ ସବୁକେ ଇଟା ବାଛି ବୁଛା କରି ଥୁଇଦେମି, ବେଟି ବୁଟା କରି। ଗୁଢ଼ିକେ ମେନ୍ କରି ଇଟା ବେଟ୍ସି। ଆଉ ଆମର୍ ଚାଉଲ୍ରେ ତ କଲା ଚଉଲ୍ ନେଇନ, ଖାଲି ଗୁଢ଼ି ଥିସି। ତ ସେଥିର୍ଲାଗି ଚାଉଲ୍କେ ଛେଦବାର୍କେ ପଡ଼୍ସି, ଆଉ ଫେର୍ ଆଡ଼କି ଠାଡ଼କି କାଁକାଣା କରବାର୍କେ ପଡ଼୍ସି। ଆଉ ଇଟା ବି ମୁଇଁ କିଛି ନି ଜାନୁଥାଇ, ଧୀରେ ଧୀରେ କରି ସବୁ ଶିଖବାର୍କେ ପଡ଼୍ଲା, ଆଉ ଇହାଦେ ସବୁ ଜାନ୍ସି। ଆଉ ଏଟା ଦେଖୁନ୍ କେତେ ବର୍ଷା ଯେ, ଆଉ ଦେଖୁନ୍ କେତେ ବର୍ଷା ହଉଛେ, ଖରା ତ ବିଲକୁଲ ବି ନି ଦେଖାବାର୍ ଘେ ବି। ଏଟା ଦେଖୁନ୍ ଥଣ୍ଡା ଲାଗୁଛେ ତ ମୁଇଁ ସ୍ୱେଟର ପିନ୍ଧି ଦେଇଛେଁ, ଆଉ ମୋର୍ କାମ୍ ମୁଇଁ କରୁଛେଁ। ତ ଦେଖୁନ୍ ବର୍ଷା ବି କେତେ ହଉଛେ ଯେ, ସବୁବେଲେ ନ ବର୍ଷୁଛେ ନ, ଆଉ ମୁଇଁ ରାତି ରୂପା ବି ନେଇ। କେତେ ବର୍ଷା ଦେଖୁନ୍, ପୁରା ବର୍ଷା ଦିନ ବାଗିର୍ ବର୍ଷା ହଉଛେ। ଆପଣମାନଙ୍କର ଆଡ଼େ ହଉଛେ କି ନାଇଁ ଯେ, ବତାବେ ମତେ କମେଣ୍ଟ କରି କରି। ଆଉ ପୁରା ମେଘ ବି ପୁରା ଘିଡ଼ଘିଡ଼ଉଛେ। ତ ଫ୍ରେଣ୍ଡସ୍, ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଭିଡ଼ିଓଟା ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଯଦି ଭଲ୍ ଲାଗଲା, ଲାଇକ୍ଟେ କରିବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ନିକେ ସେୟାର କରିଦେବେ, ତ ସେମାନେ ବି ମୋର୍ ଭିଡ଼ିଓଟା ଦେଖିବେ। ଆଉ ଆମର୍ ଚ୍ୟାନେଲ୍ରେ ଯେନ୍ମାନେ ସବସ୍କ୍ରାଇବ୍ ନି କରି କରି ଦେଖୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ତ ମୋର୍ ବିଷୟରେ ସବୁ କିଛି ଜାନିପାରବେ। ଆଉ ଭିଡ଼ିଓକେ ଇନ ଏଣ୍ଡ କରମି, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ସେତ୍କି ବେଲ୍ ତକ୍ ରହେଲି, ନମସ୍କାର।